ଟପା ଟହରାର ଛାୟା ଆଉ ଖରା, କୁଆ ଘରା ଥି କୁଇଲି ଗରା, କୁଇଲି ଗରା। ଟପା ଟହରାର ଛାୟା ଆଉ ଖରା, କୁଆ ଘରା ଥି କୁଇଲି ଗରା, କୁଇଲି ଗରା, କୁଇଲି ଗରା। ବୋରିଂ ନୁ ଦି ବାଲ୍ଟିନ୍ ପାଏନ୍ ଆନି ଦେଇଛେଁ, ଯ ଗାଧବ ଯ। ଆଚ୍ଛା, ଏଇ ସବୁଦିନ ସକାଲୁ ଟାକିର୍ ପାଏନ୍ ଖାଲି ହେବା, ତାପରେ ତୁମର ମନ ଶାନ୍ତି ହେସି କେଁ? ହେ ନଲ୍ କାଁ କରି ଖୁଲା ଛାଡ଼ିଥିଲ? ଆରେ, ତମକୁ ପଚରୁଛେଁ, ଶୁଭବାର୍ ନାଇଁ କେଁ? ନଲ୍ କାଁ କରି ଖୁଲା ଛାଡ଼ିଥିଲ? ଏକା ଲୁକର୍ ଫାଲତୁ ପ୍ରଶ୍ନର ଉତ୍ତର ଦେବାର୍ ଲାଗି ମୋର୍ ସମୟ ନାଇଁ ନ। ଆର୍ ମୂଲ୍ୟହୀନ ପ୍ରଶ୍ନର ଉତ୍ତର ଦେବାର୍ ଲାଗି ମୁଇଁ ବାଧ୍ୟ ନୁହେଁସେ। ଇଟା ମୋର୍ ଘର୍ ଏ, ମୋର୍ ମନକେ ଯେନ୍ଟା ଲାଗବା ମୁଇଁ ହେଟା କରିବି। ଭଲ୍ କରି ଜାନିଛେଁ ତୁମର ଘର୍ ଏ ବୋଲିକରି। ଗୁଟେ କଥା କହିକରି ବାରମ୍ବାର ଜତାବାର ଦରକାର ନାଇଁ ନ। ଆରେ, କଥା ପାଏନ୍ର ପଡ଼ିଛେ। ଆର୍ ତୁମର ବାଗିର୍ ଗୁଟେ ଶିକ୍ଷିତ ଲୋକ୍ ଯଦି ବେସ୍, ବହୁତ ହେଇଗଲା। ବନ୍ଦ କର ତୁମର ଏ ପ୍ରବଚନ। ମତେ ଗୁଟେ କେନ୍ସି ବାହାରିଆ ଲୋକଟେ ବୁଝାବା, ହେଟା ମୁଇଁ ବରଦାସ୍ତ ନାଇଁ କରେ, ବୁଝଲ? ବାଧିଗଲା ନାଇଁ? କେଢ଼ିଏ କିହ୍ନିଆଟେ ଅନେଇ ତୁମେ। ଇଗୋକେ ହର୍ଟ କରିଦେଲା ମୋର୍ କଥା ଆଉ। ଇଟା ହଉଛନ୍ ମିଷ୍ଟର ମନୋରଞ୍ଜନ ମହାପାତ୍ର, ରିଟାୟାର୍ଡ OAS officer. ଭୁଲିଗଲି, ବିଶିଷ୍ଟ କବି ଆର୍ ଗାଳ୍ପିକ ବି ଆନ୍। ଇ ବିଶିଷ୍ଟ ଶବ୍ଦର ଉପାଧି ସେ ନିଜେ ନିଜକୁ ଦେଇଛନ୍। ଟଙ୍କାଟେ ବି ଲାଜ୍ ନାଇଁ ଖାଇ ଆଏଜ୍ ତକ୍। ହେଲେ ଇତାକର୍ନୁ ଯାହାର ବି କାମ ପଡ଼ବା, ଇତାକର୍ ଥୋପ୍ ଲେଖଲା କବିତାଟେ ଶୁନବାର୍କେ ପଡ଼ବା, ନାହେଲେ ଗଳ୍ପ ସଂକଳନ ବହିଟେ ଘିନବାର୍କେ ପଡ଼ବା। ସିନ୍ସ ଲାଷ୍ଟ 1 ଇୟର, ଗୁଟେ ବରଷ ହେଲାନ, ଇତାକର୍ ଇ ସବୁ ଜିନିଷକେ ମୁଇଁ ଟଲରେଟ୍ କରି ଆସୁଛେଁ, ସବୁକେ। କାହାକେ ଶୁନାଉଛ? ଏ ଦର୍ଶକମାନଙ୍କୁ? ତୁମେ ମତେ ଟଲରେଟ୍ କରୁଛ କି ମୁଇଁ ତମକୁ ଟଲରେଟ୍ କରୁଛେଁ, ଇଟା ସବେ ଜାନବେ ନା? ଜାନବେ ତ। ହଁ, ଜାନବେ। ଜାନବେ। ହଁ, ଜାନବେ। ଜାନବେ ତ। ହଁ। ହଁ, କି ନଉଛ କାଁ କରି? ହଁ। ଜାନବେ। ହଁ। ଜାନବେ ତ। କଥା। ହଁ। ମୁଟେ ବିଶ୍ୱାସ ନାଇଁ କରବେ ଆଜ୍ଞା। ଇତାକର କଥା ମୁଟେ ବିଶ୍ୱାସ ନାଇଁ କରବେ। ଉଡୁସ୍, ଗୁଟେ ଉଡୁସ୍ ଏ। ଗଲା ଗୁଟେ ବରଷ ହେଲାନ ମୋର୍ ରକତ ଶୁଷି ଚାଲିଛେ। ମୁଇଁ ପରେ ନିଜେ ନିଜକେ ଉପାଧି ଦେଇଛେଁ, କବି ଉପାଧି ଦେଇଛେଁ। ଆହେ ତ ବଢ଼େ ପେଣ୍ଟର ଆଉ ପେଣ୍ଟିଂ କରୁଛେ। ହେଁ। ଏ ବାବୁ, ଏଇ, ପ୍ରେସର କୁକର ଦୁଇଟା ହୁଇସିଲ ମାରଲାନ। ଦେଖବ ଯା। ମହାପୁରୁ ମତେ ଖାଲି କାନ ନାଇଁ ଦେଇ, ହେଁ। ତମକୁ ବି କାନ ଦେଇଛେ, ଦେଖି ନା ପାର? ଆରେ। ଠିକା ନେଇଛେ ଘରର ଆଉ। ହେଁ। ସବୁ କାମ ମୁଇଁ ଦେଖମି, ହେଁ। ଆଉ ଇଏ ଥାଇ ଖାଲି ଭାଷଣ ମାରବ ଆଉ। ହଁ, ପେଣ୍ଟିଂସ୍ ବନେଇଛେ। ଇଆଡୁ ସିଆଡୁ କାଣା ଗୁଟେ କରି କରି ପେଣ୍ଟିଂ କରିଛେ, ପେଣ୍ଟିଂ। ହେଁ। ନାଇଁ ଭାବବେ ଆଜ୍ଞା, ଇତାର ସାଙ୍ଗେ କେନ୍ସି ମୋର୍ ଗୁଟେ ରକ୍ତର ସମ୍ପର୍କ ଅଛେ ବୋଲିକିରି। ନାଇଁ। ବୁଝିଲେ? ଖାସ୍ ଗୁଟେ ବରଷ ହେଲାନ ଇତାକେ ମୁଇଁ ଟଲରେଟ୍ କରି ଆଉଛେଁ। ଆଉ ମୋର୍ ଘର୍ ଭିତରେ ମୁଇଁ କାଁ କରି ନାଇଁ ହେଲେ ଗୁଟେ ଲକ୍ଷ୍ମଣ ରେଖାଟେ ଟାନମି? ପେଣ୍ଟିଂ, ବଢ଼େ ପେଣ୍ଟର ସାଜିଛେ ରେ, ପେଣ୍ଟିଂ କରୁଛେ। ହେଁ, ହେଁ, ପେଣ୍ଟିଂ କରୁଛେ। ହେଁ। ପେଣ୍ଟିଂ କରସି। ହେଁ। ଜଲଖିଆ ଖ। ଆରେ, ଜଲଖିଆ ଖ। କେଡ଼େ ସୁନ୍ଦର ସକାଲୁ ଉଠତ, ଗାଧତ ପାଧତ, ତାପରେ ଟିଫିନ କରତ, କାହିଁ ମାନବ? କାହିଁ ମାନବ? ତୁମର ବୟସ ଦେଖ, ଆର୍ ତ ଏଟା କିଏ ଏନ୍ତା କରିଛେ ଏଟା? ଇ ପେଣ୍ଟିଂ କିଏ ଏନ୍ତା କରିଛେ? କେନ୍ତା? ବେକାର ଲୋକର ଫାଲତୁ ପ୍ରଶ୍ନର ଉତ୍ତର ଦେବାର ଲାଗି ତୁମର ପାଖେ ସମୟ ନାଇଁ ନ, ଇଟା ତୁମର ଘର୍ ଏ, ବେସ୍, ଏତ୍କି ତ? ବିଚିତ୍ର ଲୋକଟେ କେଁ ହୋ ତୁମେ? ଲୋକ୍ ତୁମେ ଆଉ ମୁଇଁ ପିଲା। ମତେ ନାଇଁ ଲାଗଲେ ତୁମର ପେଟର ଭାତ ହଜମ ନାଇଁ ହୁଏ। ତ କହବାର୍ ନାଇଁ କାଁ କରି, ପେଣ୍ଟିଂ କାଁ କରି ଏନ୍ତା କରିଛ? ମୁଇଁ ହେ ପେଣ୍ଟିଂ ଫେଣ୍ଟିଂ କିଛି ନାଇଁ କରି। ମୁଇଁ ଖାଲି ହେତର ମେଛା। କାଣା, କାଣା, କାଣା? ତାର୍ ମେଛାକେ ବନେଇଦେଲ। ବାଃ, ଦୁର୍ଗ ଜିତିଦେଲ, ବଢ଼େଟେ କାମ କରିଦେଲ। ଇଟା ସୋଚ୍ ସୋଚ୍ ମୁଇଁ ନାଇଁ କହେ। ଇଟା ହଉଛନ୍ ଦ ଲିଜେଣ୍ଡାରୀ ମ୍ୟାନ୍ ମନୋରଞ୍ଜନ ମହାପାତ୍ର। ଛି, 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 ଛି। କି ନୁନିଆ ପରଠା। ଇଟା ମୁନୁଷ୍ ଖାଏସି? ମୁନୁଷ୍ କାଁ କରି ଖାଏବେ? ହଁ। ଚାରଟା ପରଠା ଗେଫଲା ପରେ ଇହାଦେ ନୁନ୍ ଜନା ପଡଲା ଆଉ। କଥା କିନ୍ଦ୍ରାବାରଟା କିନି କି ତୁମରନୁ ଶିଖବାର କଥା। ବାଇ ଦ we, rule ତୁମେ ବନେଇଛ। ଆର୍ ରୁଲର ହିସାବେ ତୁମେ ଲାଇନକେ କ୍ରସ୍ କରିକରି ମୋର୍ ଇ ପେଣ୍ଟିଂ ପାଖକେ ଆଇଛଛ। ତ ସେ ହିସାବେ ତମେ ଲଞ୍ଚ ବନାବ, ଯ। ନାଇଁ ବନାଏ। ମାନେ? ନାଇଁ ବନାଏ। ଇଟା ମୋର୍ ଘର୍, ମୋର୍ ଯେନ୍ଟା ମନ୍ ଲାଗବା, ମୁଇଁ ହେଟା କରମି। ନାଇଁ ବନାଏ। କାଁ ଦାଦାଗିରି କେଁ? ଏକ୍ସକ୍ୟୁଜ ମି ସାର୍। ହଁ। ଏକ୍ସକ୍ୟୁଜ ମି। ନିୟମ ତମେ ବନେଇଛ, ରୁଲ ତମେ ଭାଙ୍ଗିଛ। ଲଞ୍ଚ ବନାବ ମାନେ ବନାବ। ସୌଜନ୍ୟତା ଦୃଷ୍ଟିକୋଣରୁ ପନିପରିବା ମୁଇଁ କାଟି ଦଉଛେଁ, ହେଲା? ନାଇଁ ବନାଏ। ତମର ମୁଡର ଦେବତା ବି ବନାବା। ନାଇଁ ବନାଏ। ବନାବ। ହଁ, ବନାବ। କହିଥିଲି ମୁଇଁ ହେଦିନ, ଗୁଟେ ଅନାଥ ପିଲା, ଯାର କେନ୍ସି ପରିଚୟ ନାଇଁନ, ମା ବାପର ପରିଚୟ ନାଇଁ, ପରିବାର ନାଇଁ। By profession, just a street painter. No, never. ହେଲେ ନାଇଁ ମାନଲା ମୋର୍ କସ୍ତୁରୀ। ତାର ବାପାକେ ଏକଲା କରିକରି ପଲାଲା। ଆଉ ଯେତେବେଲେ ସେ ମୋର୍ ସାଙ୍ଗେ ଭେଟ୍ ପଡଲା, ସମୟ ବହୁତ ପଲେଇ ଯାଇଥାଏ। ମୋର୍ କସ୍ତୁରୀ, ମୋର୍ କସ୍ତୁରୀ ଜୀବନ ସଂଗ୍ରାମ କରୁଥାଏ। ସେଦିନର କଥା ମୋର୍ ମନେ ଅଛେ। କସ୍ତୁରୀ ହସ୍ପିଟାଲର ବେଡ୍ ଥି ଥାଏ। ମତେ କସ୍ତୁରୀ କହେଲା, ବାପା। ହଁ। ବାପା। ହଁ ମା, କହ। ମତେ ରାଗିଛ ବାପା? ଏ ମା, ମୁଇଁ ତତେ ରାଗି ପାରମି କାଏଁ ରେ ମା? କେନ୍ତା ସିନେ ମୁହଁକେ ଫେସକେଇ ଦେଇଛ? ତୋର ବାପାର ମୁହଁଟା ଏନ୍ତା ହେ ରେ ମା। ତୋର ମା ମତେ ଛାଡ଼ିକିରି ପଲାଲା। ଏବେ ତୁଇ ମତେ ଛାଡ଼ିକିରି ପଲାବୁ। କେତେ ହତଭାଗା ଏ ରେ ମା ମୁଇଁ ସତେ, କେତେ ହତଭାଗା ଏ। ଛି, ଛି ବାପା, ନାଇଁ କାନ୍ଦ। ତମେ କାନ୍ଦଲେ ବିଲକୁଲ ଭଲ୍ ନାଇଁ ଦିଶୁ। ବାପା। ହେ? ବିବେକ କାହିଁ ଗଲେ? ତୋର ରିପୋର୍ଟ ନେଇକିରି ଡାକ୍ତର ନିକେ ଯାଇଛେ ରେ ମା। ମୋର୍ ଛୋଟ କଥାଟେ ରଖି ପାରବ ବାପା? କେନ୍ତା କଥା କହେସୁ ରେ ମା? ମୁଇଁ ତୋର କେନ୍ କଥା ନାଇଁ ରଖି କହ ତ? କିରିୟା ଖା। କିରିୟା ଆଉ ନାଇଁ ପକା ରେ ମା। ତୋର ଇ ବୁଢ଼ା ବାପାର ଦିହେ କିରିୟା ଖାଇବାର ବଫର ନାଇଁ ନ। ମୋର୍ ଶେଷ ଇଚ୍ଛା ପୂରା ନାଇଁ କର ବାପା? କରମି ରେ ମା, କରମି, କହ। ବାପା, ହଁ। ମୁଇଁ ଗଲା ପରେ ବିବେକକେ ତୁମର ପାଖେ ରଖବ ଗୁଟେ ବରଷ ଲାଗି। ପ୍ଲିଜ ବାପା, ପ୍ଲିଜ। କେନ୍ତା କଥା କହେସୁ ରେ ମା? ଯାର୍ ଲାଗି ମୋର୍ ହସଲା ଖେଲଲା ସଂସାରଟା ଉଜୁଡ଼ି ଗଲା, ଯାର୍ ଲାଗି ମୋର୍ ଝି ମୋର୍ ନୁ ଦୂରେଇ ଗଲା, ମୁଇଁ ତାକେ ମୋର୍ ପାଖେ ରଖମି, ସେଟା ଫିର୍ ଗୁଟେ ବରଷ ଲାଗି? ନାଇଁ ରେ ମା, ଅଲଗା କିଛି ମାଗ। ନାଇଁ ବାପା, ମୋର୍ ବହୁତ ସପନ ଥିଲା। ତମେ, ମୁଇଁ, ବିବେକ ଏକା ସାଙ୍ଗେ ରହମା। ତମେ ତୁମର ନାତି ନାତେନକେ ଖେଲାବ। ହେଲେ ମୋର୍ ସବୁ ସପନ ଅଧାତି ରହିଗଲା ବାପା। ଏ ମା, ନାଇଁ କାନ୍ଦ ମା, ନାଇଁ କାନ୍ଦ। ଏ ମା, ତୁଇ ପରା କହେସୁ ନାଇଁ କାନ୍ଦ ବୋଲିକରି, ଆର୍ ତୁଇ ଇହାଛିନି କାନ୍ଦୁଛୁ। ତୁଇ ନି କାନ୍ଦଲେ କିରେ ରେ ମା, ଟିକେ ସୁନ୍ଦର ନାଇଁ ଦିଶୁ ରେ ମା, ଟିକେ ସୁନ୍ଦର ନାଇଁ ଦିଶୁ। ବାପା, ମତେ ନିଦ ଲାଗୁଛେ। ହଁ। ତୁମର କୁଲେ ଟିକେ ଶୁଇମି। ହଁ, ହଁ, ଶୁ, ଶୁ। ସେ କବିତା ଟିକେ ଶୁନ ନା, ମତେ ବହୁତ ଭଲ ଲାଗ୍ସି। ହଁ, ହଁ। ଆଗୋ ମୃତ୍ୟୁ, ତୁମେ ଏକ କବିତା, ମତେ ଏକ କବିତା ଦେଇଛି ପ୍ରତିଶ୍ରୁତି, ତୁମେ ନିଶ୍ଚୟ ମତେ ଦେଖାଦେବ। ଘୁମନ୍ତ ମୁହୂର୍ତ୍ତରେ ଯେବେ ବ୍ୟଥାକୁ ଆସିବ ନିଦ, ବିଧବାର ସନ୍ତକ ନେଇ ଜହ୍ନ ଯେବେ ଦିଗନ୍ତେ ଉଇଁବ, ନଥିବ ଆଲୋକ, ନଥିବ ଉତ୍ତାପ, ଦେହ ଯେବେ କ୍ଷୟ ହେବ ଏବଂ ଆତ୍ମା ନେବ ପ୍ରଥମ ନିଶ୍ୱାସ, ମତେ ଏକ କବିତା ଦେଇଛି ପ୍ରତିଶ୍ରୁତି, ତୁମେ ନିଶ୍ଚୟ ମତେ ଦେଖାଦେବ, ତୁମେ ନିଶ୍ଚୟ ମତେ ଦେଖାଦେବ। ହାତରେ ଧରିଥିବ ଡୁଆ, ଗୋଟିଏ ହାତରେ ଧରିଥିବ ଚଟୁ, ତୁମେ ନିଶ୍ଚୟ ମତେ ଦେଖାଦେବ କବିତା, ତୁମେ ନିଶ୍ଚୟ ମତେ ଦେଖାଦେବ। ଇଟା କରୁଛ ନାଇଁ? ଆଜ୍ଞାକୁ କହେଲି, ତୁମର ଲଞ୍ଚ ବନାବାର ସମୟ ହେଇଛେ, ଯ ଲଞ୍ଚ ବନାବ ବୋଇଲି ଯେ, ରନ୍ଧା ଘରକେ ନାଇଁ ଯାଇକରି ଇନ ବସିକରି କବିତା ପଢ଼ା ଚାଲିଛେ। ବୁଝଲ କେଁ ବାପା? ବାପା ନାଇଁ ବୋଲବ ତୁମେ ମତେ। କାଁ ବୋଲମି ସେ? କେନ୍ତା ହଉଛ ଦେଖ ତ ଇ ବୟସେ। ଆରେ ଓଏ, ତୁମେ ମୋର୍ ବୟସର ପଛାଡ଼େ କାଁଥିର୍ ପଡ଼ିଛ? ହେ ଭଗବାନ, ଇ ମୁନୁଷ ସାଙ୍ଗେ କେନ୍ତେଇ କରି ଆର୍ 10 ଘଣ୍ଟା କାଟି ଦେତି ବେଲେ ନାଇଁ, ତାପରେ ମୁଇଁ ମୋର୍ ରାସ୍ତା ଥି ଆର୍ ତମେ ତମର୍ ରାସ୍ତା ଥି। ମୁଇଁ କେନ୍ ଆଡ଼େ ଯିମି ହୋ? ଇଟା ମୋର୍ ଘର୍ ଏ। ମୋର୍ ମନକେ ଯେନ୍ଟା ଲାଗବା ମୁଇଁ ହେଟା କରମି। ମୋର୍ ମନ୍ ଲାଗଲେ ମୁଇଁ ନଲ୍ ଖୁଲମି, ମନ୍ ଲାଗଲେ ମୁଇଁ ନଲ୍ ବନ୍ଦ କରମି। ହଁ। ଆର୍ ଯେତେବେଲେ ପାଏନ୍ ସରିଯିବା, ଯୁଡ଼େ ବାଲ୍ଟିନ୍ ଧରବ, ଆର୍ ଯାଇକିରି ବୋରିଂ ନୁ ପାଏନ୍ ଆନବ। ହଁ। ଯ ତ ଯ, ରାନ୍ଧବ ଯ, ଯ। ହଁ। କେନ୍ତା 10 ଘଣ୍ଟା, 12 ଘଣ୍ଟା ବୋଲୁଛନ୍। ହେ, 10 ଘଣ୍ଟା, 12 ଘଣ୍ଟା ନାଇଁ, କସ୍ତୁରୀ କହେବାର ହିସାବେ ଆର୍ 12 ଘଣ୍ଟା ଗଲେ କିନି ଗୁଟେ ବରଷ ହେବା। ତାନୁ ତାନୁ ତୁମେ କାଣା ଯିବ? ତୁମ ଡେନା ଧରିକିରି ଖିଡ଼ଖିଡ଼େଇ କରି ବାହାରକେ ନିକରେଇ ଦେମି ମୁଇଁ। ହେ। କାଁ କରବ? ନିକରେଇ ଦେମି। ନାଇଁ, କାଣା ଗୁଟେ ବୋଇଲ, କାଣା ଧରିକିରି? ଡେନା ଧରିକିରି ବୋଇଲି ହୋ। ସତେ ତାର ମାନେ ଏ ବୟସ ହେଇଗଲା ଏ ନାଇଁ କେ, ଏ ଭାଷା ମାନେ ବାହାରି ଆସି। ହେନ୍ତା ହଉଛେ, ବୁଝଲ? ହଁ। ଶୁନ ତ। ହଁ। ତୁମେ କେନ୍ତା କହୁଛ କହ ତ? ମାନେ ତୁମର ସାଙ୍ଗେ ରହବାର୍ ଲାଗି ମୁଇଁ ପୁରା ଲଡ଼ାଇ ଦେ। ହଁ। ଇ ଘରେ ନାଇଁ ରହିଲେ ମୁଇଁ ଚଲି ନାଇଁ ପାରେ। ଏକ୍ସକ୍ୟୁଜ ମି ସାର୍, ହଁ। ମୁଇଁ ବି ଟାକିଛେ କେନ୍ତେ କରି ଗୁଟେ ବରଷ ଭରନା ହୋ। ହଁ। ଖାଲି ୱେଟ୍ କର, ଗୁଟେ ବରଷ ଖାଲି ପୁରା ହେଇଯାଉ। ହଁ। ପ୍ୟାକିଂ କରି ସାରିଲା ପରେ ଦେଖୁଛ, ହଁ, ଆସୁନ ତ, ଯ, ହଁ। ରାନ୍ଧବ ଯ। ନାଇଁ ରାନ୍ଧେ। କେନ୍ତା? ନାଇଁ ରାନ୍ଧେ ବୋଇଲି ପରେ। ଭୁକେ ମରମା ଦୁଇ ଜଣ। ହଁ, ମରମା। କେନ୍ତା ହଉଛ ଦେଖ ତ ଏ ବୁଢ଼ା ବୟସେ। ବୁଢ଼ା ନାଇଁ ବଲବ ମତେ କହିଦଉଛେ। ରାନ୍ଧମି ମୁଇଁ। ରାନ୍ଧମି ଏକା, ମତେ ବୁଢ଼ା ନାଇଁ ବଲବ ହୋ ତୁମେ। ହଁ। ହେ ଯୁବ ପ୍ରତିଭାର ଅଧିକାରୀ, ରନ୍ଧା ଘରକେ ଯାଉନ୍। ରନ୍ଧା ଘରେ ଟମାଟର, ପିଆଜ, ବାଇଗଣ, ପାତଲଘଣ୍ଟା ସବୁ ତୁମର ହାତର ସ୍ପର୍ଶ ପାଇବାର ଲାଗି ଲାଳାୟିତ ହେଇଯାଉଛନ୍। ଯାଉନ୍। ହେ ଯୁବକ, ଯାଉନ୍। ରନ୍ଧା ଘରକେ ଯାଉନ୍। ବୁଢ଼ା ନାଇଁ ବଲବ ମତେ। ବିଲକୁଲ ନାଇଁ କହେ, ଯାଉନ୍। हाँ, अभी तो मैं जवान हूँ। हाँ। ଇତାକୁ ନାଇଁ ଲାଗଲେ ନାଇଁ, ମତେ ବି କେନ୍ତା ଯେ ଶାନ୍ତି ନାଇଁ ମିଲବା। ଗୁଟେ ବରଷ ହେଲା, ଗୁଟେ ବରଷ ହେଲା ତାକରି ସବୁ ଟର୍ଚରକେ ମୁଇଁ ଟଲରେଟ୍ କରି ଆସୁଛେ, ଖାସ୍ ଜଣକର୍ ଲାଗି, ଜଣକର୍ ଲାଗି। ମୋର୍ କସ୍ତୁରୀ। ଆଃ, କେତେ ଭାବ, କେତେ ଦରଦ ଥିଲା ମୋର୍ କସ୍ତୁରୀ ଥି। ତାର୍ ସେ ସମକୁ ଘିଚି ଆନଲା ବାଗିର୍ ଚେହେରା। କେଡ଼େ ସୁନ୍ଦର ଆଚାର ବ୍ୟବହାର। ଇହାଦେ ବି କସ୍ତୁରୀର କଥା ସୁର ପକାଲେ, ସୁର ପକାଲେ ସେଦିନର କଥା ମୋର୍ ଦିହି ଶିହରି ଉଠୁସି। ଆଜ୍ ବି ମତେ ସୁର ପଡୁଛେ ସେଦିନ, ଯେନ୍ ଦିନ କସ୍ତୁରୀ ହସ୍ପିଟାଲର ବେଡରେ ମତେ ତାର ଶେଷ ଇଚ୍ଛା କହିଥିଲା, ତାର ଶେଷ ଇଚ୍ଛା, ଶେଷ ଇଚ୍ଛା। ବିବେକ। ବିବେକ। ହଁ କସ୍ତୁରୀ, କହ। ମୋର୍ ଛୋଟ କଥାଟେ ରଖି ପାରବ ବିବେକ? କେନ୍ତା କଥା କହେସ ଦେଖ ତ, ତୁମର କେନ୍ କଥା ମୁଇଁ ନାଇଁ ରଖିଛେ, ମତେ ଇଟା ପଚରୁଛ ବି? କହ କସ୍ତୁରୀ, କାଣା ଦରକାର କହ। ମୁଇଁ ଗଲା ପରେ ବାପା ପୁରା ଏକଲା ହେଇଯିବେ। ତମେ ବାପା ସାଙ୍ଗେ ରହବ ଗୁଟେ ବରଷ। ବାପା ସାଙ୍ଗେ? ଇଟା କାଣା କହୁଛ କସ୍ତୁରୀ? ତୁମେ ଭଲ୍ କରି ଜାନିଛ, ବାପା ମତେ କେବେ ବି, କେବେ ବି ସହନ୍ ନାଇଁ। ସେ ଉଲ୍ଟି ଆହୁରି ଡିଷ୍ଟର୍ବ ହେବେ। ନାଇଁ ବିବେକ, ବାପାକେ ମୁଇଁ ଭଲ୍ କରି ଜାନିଛେଁ, ତମକୁ ବି ଭଲ୍ କରି ଜାନିଛେଁ। ଦୁହେ ଦୁହି ଜଣଙ୍କର ଜାଗାଥି ଠିକ୍ ଆଅ। ଖାଲି ଗୁଟେ ବରଷ। ପ୍ଲିଜ୍ ବିବେକ, ପ୍ଲିଜ୍। କସ୍ତୁରୀ, ତମେ ବି ଝି'ଟେ ଆଅ। କେନ୍ ଅବସ୍ଥାରେ ଆମେ ବିହା ହେଇଛୁଁ, ତମେ ବି ଜାନିଛ। ହେଲେ ଇତାର କନସିକ୍ୱେନ୍ସ କେତେବେଲେ ବି ଠିକ୍ ନାଇଁ ହୁଏ କସ୍ତୁରୀ। ତୁମର ଡିସିଜନ ଲାଗି ଦିନେ ନା ଦିନେ ଆମକୁ ପସ୍ତାବାର୍‌କେ ପଡ଼ବା, ପସ୍ତାବାର୍‌କେ ପଡ଼ବା। ମୋର୍ ଶେଷ ଇଚ୍ଛା ପୂରା ନାଇଁ କର ବିବେକ। ନାଇଁ କସ୍ତୁରୀ, ନାଇଁ। ଶେଷ ଇଚ୍ଛାର ଦୁହାଇ ଦେଇକରି ଏଡ଼କି ବଡ଼ କଥାଟେ। ଠିକ୍ ଅଛେ କସ୍ତୁରୀ, ଠିକ୍ ଅଛେ। ବସ, ତୁମେ ରେଷ୍ଟ ନିଅ ତ, ରେଷ୍ଟ ନିଅ। ତୁମେ ଖାଲି ଏତ୍କି ଚାହୁଁଛ ତ? ମୁଇଁ ବାପା ସାଙ୍ଗେ ରହେମି, ରହେମି କସ୍ତୁରୀ। ମୁଇଁ ତମକୁ କଥା ଦଉଛେ କସ୍ତୁରୀ, ଯାହା ହେଇଯାଉ ପଛେ, ଗୁଟେ ବରଷ ତକ୍ ମୁଇଁ ବାପା ସାଙ୍ଗେ ରହେମି। ଖୁସ୍? ହସି ଦିଅ ଆଗେ, ହସି ଦିଅ, ହସି ଦିଅ, ହସି ଦିଅ। ଆଉ କସ୍ତୁରୀ ମନ ବହୁତ ଦୂରକେ ପଲାଲା, ବହୁତ ଦୂରକେ। ହେଲେ କସ୍ତୁରୀ ଜୀବନର ଶେଷ ଇଚ୍ଛାର ଦୁହାଇ ଦେଇକରି ତମେ ସିନେ ମନୁ ବହୁତ ଦୂରକେ ପଲେଇଗଲ। ଆର୍ ମତେ ପକେଇଦେଲ ଏନ୍ତା ଗୁଟେ ଅପନ୍ତରା ସିଚୁଏସନ ଭିତରେ। ଆସିକରି ଦେଖ କସ୍ତୁରୀ, ଆସିକରି ଦେଖ କସ୍ତୁରୀ, କେନ୍ତା ଅପନ୍ତରା ଠାନ୍ ଗୁଟେ ନ ପଡ଼ିଛେ ମୁଇଁ, କେନ୍ତା ଅପନ୍ତରା ଠାନ୍ ଗୁଟେ ନ। ଯଦି ଏତେ ଅପନ୍ତରା ବାଗି ଲାଗୁଛେ, ତ ପଳ। Just get out, get out. ଜିମି, ଜିମି। ତମର ସାଙ୍ଗେ ରହବାରଟା ନାଇଁ, ନରକି ରହବାର ସାଙ୍ଗେ ସମାନ ହେ। କସ୍ତୁରୀ ବାଗି ଟୁକେଲକେ ତୁମର ବାଗିର ବୁଆ କେନ୍ତେ କରି ମିଲଲା ଯେ କେ ଜାନେ। ହେ ଚୁଟକି ବୁଟା ବନ୍ଦ କର ତ। ନାଇଁ କରେ, ନାଇଁ କରେ, ଏଟା ମୋର୍ ହାତ, ମୋର୍ ଚୁଟକି, ମୋର୍ ଯେତେବେଲେ ମନ ଲାଗବା ମୁଇଁ ବଜାମି। ନାଇଁ ବନ୍ଦ କରେ। ଆରେ କାହାର ଯଦି ହିମ୍ମତ ଅଛେ ନାଇଁ, ମୋର୍ ଚୁଟକି ବନ୍ଦ କରିକି ଦେଖୁ। ବାପା, ବାପା! ଆରେ ମାରବ ତୁମେ ମତେ? ଦେଖି ଆସ, ସେ ଟୁକେଲ ଫେର ବାହାରିଛେ। ଜଲଦି ଆସ। ହେ ଦେଖ, ଟୁକେଲ ବାହାରିଛେ। ପିଲା ତାକେ ଇଶାରା କଲା ତ। ଟୁକେଲ ବି ଇଶାରା କରୁଛେ। ଟୁକେଲ ତାକେ ଦେଖିକରି ହସୁଛେ। ଲାଇନ, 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 ଲାଇନ ଥି ରହ, ଲାଇନ ଥି ରହ। ଇ ବରି, ଟୁକେଲର ମା ପଲେଇ ଆଇଲାନ। ମନା କର, ମନା କର, କିଏ ଗୁଟେ ମନା କର, ଦେଖି ନ ପକାବା, ମନା କର କିଏ ଗୁଟେ। କେନ୍ତା ହଉଛ ଦେଖ ତ ଏଇ ବୟସେ, ହେଁ? ଟୁକେଲ ପିଲାକେ ଇଶାରା କରିଦେଲାନ, ହାତି ପିଲା ବି ପଲେଇ ଗଲାନ ଯେ ଦେଖ। ତୁମେ ଔଷଧ ବେଡ଼ା ବାଗିର ହଉଛ ଦେଖ। 6 ମାସ ହେଲାନ, ଇ ଦୁହି ଜଣକୁ ଦେଖିଦେଲେ କି ନି, ମୁଇଁ ପୁରା ଟେନସନ ଭୁଲି ଯାଏସି। ଆହା, କେତେ ଶାଶ୍ୱତ, କେତେ ପବିତ୍ର ଇ ଭଲ ପାଇବାରଟା। ସତ୍ କଥା ହେ। କେତେ ଶାଶ୍ୱତ, କେତେ। କାଣା? କାଣା, କାଣା? ଶାଶ୍ୱତ ଆର୍ ପବିତ୍ର ଭଲ ପାଇବାରଟା? ଇହାଦେ କସ୍ତୁରୀ ଆର୍ ମୁଇଁ ଯେତେବେଲେ ଭଲ ପାପି ହଉଥିଲୁ, ହେତେବେଲେ ତ ତୁମେ ଉଗ୍ର ରୂପ ଧରିକରି ତାଣ୍ଡବ ନୃତ୍ୟ ନାଚୁଥିଲ, ହେତେବେଲେ କାହିଁ ଯାଇଥିଲା ତୁମର ଇ ସମବେଦନା? ଆରେ, ଭଲ୍ ପାଇବାର ଲୋକଟା ବି ତ ଭଲ୍ ହେବାର କଥା ନା। ଓ, ତୁମର କହେବାର ମାନେ ମୁଇଁ ଆର୍ କସ୍ତୁରୀ ଦୁଇ ଜଣ ଖରାପ ଲୋକ ଥିଲୁ? ମୁଇଁ କସ୍ତୁରୀର କଥା ନାଇଁ କହେବାର। ତ କାର କଥା କହୁଛ ସେ? ତୁମେ ଭଲ୍ ଲୋକ ନାଇଁ ଥାଇ। ହଁ। ଦେଖ ତ। ହଁ। ମାନେ କେନ୍ସି ବି ଗୁଟେ ସ୍କୋପ ଛାଡ଼ବାର ନାଇନ, ନାଇଁ କେଁ? ହଁ। ଇ ବୁଢ଼ା ବୟସେ କେନ୍ତା ହଉଛ ଦେଖ ତୁମେ। ଓହୋ, ମତେ ବୁଢ଼ା ନାଇଁ ବଲବ କହିଦଉଛେ ମୁଇଁ। ଆଚ୍ଛା, ବୁଢ଼ାକେ ବୁଢ଼ା ନାଇଁ ବଲମି ତ କାଣା ବଲମି? ତୁମେ ତୁମର ମୁଡ଼ର ବାଲ୍ କଲର କରସ କି ନି କହ ତ? କରସି, ଆହୁରି କରମି। ମୋର୍ ମନ୍, ମୋର୍ ମୁଡ୍, ମୋର୍ ବାଲ୍, ମୋର୍ ଯେତେବେଲେ ମନ୍ ଲାଗବା ମୁଇଁ କରମି ମୁଇଁ। ଗୁଟେ କାମଟେ କର ନ। ହଁ। ହେ ମୁଡ଼ର ବାଲ୍ ସାଙ୍ଗେ କିନି ମୁହଁ ବି କଲର କରିଦିଅ। ପାଗଲଟେ କାଏଁ ହୋ ତୁମେ? ହଁ? ପାଗଲ କିଏ ଲୋକ୍ ନାଇଁ ଜାନୁଥିବେ। ହଁ। ମୋର୍ ମୁହଁ କଲା କରସନ୍ କି? मैं क्या करूँ राम, मुझे बुड्ढा मिल गया, हो हो बुड्ढा मिल गया, हाँ हाँ बुड्ढा मिल गया, मैं क्या करूँ। ଇଟା କାଣା ନନ୍ଦନକାନନର ବାଘ ବାଗିର୍ ଟେହଲୁଛ? ତମକୁ କାଣା କହେଲି ବେଲ୍? ମୁଇଁ ମୋର୍ ଗୀତ ଗାଉଛେଁ, ତମର ଦିହିକେ ନେବାର୍ ନାଇନ, ହେଲା? मैं क्या करूँ राम, मुझे बुड्ढा मिल गया। यम्मा यम्मा, यम्मा यम्मा, ये खूबसूरत समा, बस आज की रात है जिंदगी, कल तुम कहाँ हम कहाँ। ହଁ ରେ ଗୋ, ହଁ। ପୃଥିବୀ କ୍ଷଣେ କ୍ଷଣେ ଜ୍ଞାନ ବଲ ତ। ହଁ ରେ ଗୋ। ହଁ ରେ ଗୋ ବେଲେ? ଅନ୍ତାକ୍ଷରୀ। ଓହୋ। ହଁ। ତୁମର ମୁଡ୍ ଉପରେ ଡିପେଣ୍ଡ କଲା ନାଇଁ କେଁ? ହଁ। ଯାହା ମୁଡ୍ ଆଇବା ସେଟା କରବ। ହଁ। ତୁମର ମୁଡ୍ ଆଇବା ରାନ୍ଧି ଯିମି, ତମର ମୁଡ୍ ଆଇବା ପେନ୍ ନେଇ ଯିମି, ତମର ମୁଡ୍ ଆଇବା ଅନ୍ତାକ୍ଷରୀ ଖେଲମି। ନାଇଁ ଖେଲେ ମୁଇଁ ଅନ୍ତାକ୍ଷରୀ। ନାଇଁ, ନାଇଁ ଖେଲଲେ ହାରଲ। କାଏଲ ମତେ ହରେଇଥିଲ, ଆଜ୍ ତମକୁ ହରାଲି ମୁଇଁ, ସରିଗଲା। ହଁ। ଚ୍ୟାଲେଞ୍ଜ। ହଁ। କାଏଁ ପଡ଼ିଛି? ହଁ, ଥି ପଡ଼ିଛି। ହଁ, ଗ। हाल कैसा है जनाब का, क्या ख्याल है आपका? हम तो मचल गए हो हो, यूं ही फिसल गया, हा हा, उड़ ले ओ, उड़ ले ओ, हाल कैसा है जनाब का? କ, ଥି, ଗ। କା, କା, ଆ ଥି ପଡଲା, ଆ। କାଣା ପଡଲା? ଆ, ଆ, ଆ। हाल कैसा है जनाब का, କ ଥି ପଡଲା। ଆ ଥି ପଡଲା ହୋ, କା ରେ ହେଲା। क्या बात ରେ ଅନ୍ତାକ୍ଷରୀ। ହଁ। ଇ ଖିଜିନି ମାନେ କରବାର ଥି କିନି ତୁମେ ଏକ୍ସପର୍ଟ ହୋ, ବୁଝିଲ? ହଁ। ଗ, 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 ଗ। ଆ ଥି ପଡଲା। ହଁ, ଗ, ଆ ଥି ଗ। ହଁ। ଆ। ଆଗୋ ମୃତ୍ୟୁ, ତୁମେ ଏକ କବିତା, ମୋତେ ଏକ କବିତା ଦେଇଛି ପ୍ରତିଶ୍ରୁତି। ତୁମେ ଏନ୍ତା ଅନ୍ତାକ୍ଷରୀ ଚାଲିଥିଲା ବେଲେ କିନି, କାର ହିମ୍ମତ ଅଛେ, ହିମ୍ମତ ଅଛେ ମୋର୍ କସ୍ତୁରୀକେ ହରେଇ ଦେବା? କେହି ହରେଇ ନାଇଁ ପାରନ୍ ମୋର୍ କସ୍ତୁରୀକେ। କେତେ ନାଇଁ କେତେ ଗୀତ ସୁର୍ ରଖ୍ସି ମୋର୍ କସ୍ତୁରୀ। ହେଲେ ମୋର୍ କସ୍ତୁରୀ ଆଜ୍ ଗୁଟେ ସୋର୍ ହେଇଯାଇଛେ। ସୋର୍। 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 କସ୍ତୁରୀ ଖାଲି ଗୁଟେ ସୋର୍ ହେଇଯାଇଛେ ବାପା। ବାପା ନାଇଁ ବଲବ ତୁମେ ମତେ। ଗୁଟେ ବରଷ ହେଲା, ଗୁଟେ ବରଷ ହେଲା ମୁଇଁ ତମକୁ ସହି ଆସିଛେଁ। ଆଖିର୍ ଲୁହକେ ଆଖିକେ ଚାପିକେ ନିର୍ଲଜ ବାଗିର୍ ହସୁଛେଁ ମୁଇଁ। ହେଲେ ଆଜ୍ କହେମି, ଆଜ୍ କହେମି, ମୁଇଁ ମୋର୍ ମନର୍ କଥା କହେମି। ଆଗୋ ମୃତ୍ୟୁ, ତୁମେ ଏକ କବିତା, ମୋତେ ଏକ କବିତା ଦେଇଛି ପ୍ରତିଶ୍ରୁତି। ତୁମେ ଏନ୍ତା ଅନ୍ତାକ୍ଷରୀ ଚାଲିଥିଲା ବେଲେ କିନି, କାର ହିମ୍ମତ ଅଛେ, ହିମ୍ମତ ଅଛେ ମୋର୍ କସ୍ତୁରୀକେ ହରେଇ ଦେବା? କେହି ହରେଇ ନାଇଁ ପାରନ୍ ମୋର୍ କସ୍ତୁରୀକେ। କେତେ ନାଇଁ କେତେ ଗୀତ ସୁର୍ ରଖ୍ସି ମୋର୍ କସ୍ତୁରୀ। ହେଲେ ମୋର୍ କସ୍ତୁରୀ ଆଜ୍ ଗୁଟେ ସୋର୍ ହେଇଯାଇଛେ। ସୋର୍। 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 କସ୍ତୁରୀ ଖାଲି ଗୁଟେ ସୋର୍ ହେଇଯାଇଛେ ବାପା। ବାପା ନାଇଁ ବଲବ ତୁମେ ମତେ। ଗୁଟେ ବରଷ ହେଲା, ଗୁଟେ ବରଷ ହେଲା ମୁଇଁ ତମକୁ ସହି ଆସିଛେଁ। ଆଖିର୍ ଲୁହକେ ଆଖିକେ ଚାପିକିରି ନିର୍ଲଜ ବାଗି ହସୁଛେଁ ମୁଇଁ। ହେଲେ ଆଜ୍ କହେମି, ଆଜ୍ କହେମି, ମୁଇଁ ମୋର୍ ମନର୍ କଥା କହେମି, ଯେନ୍ଟା ମୁଇଁ ଆଜ୍ ତକ୍ ମୋର୍ ମନ ଭିତରେ ଚାପିକିରି ରଖିଛେଁ। କହେମି। ମନ ଭିତରେ, ମନ ଭିତରେ ଚାପିକିରି ରଖିଛ? କହ, କହ ବାପା। ଅଛେ, ଅଛେ ମିଷ୍ଟର ବିବେକ। ତୁମେ ଆର୍ ତୁମର କସ୍ତୁରୀକେ ନେଇକିରି ମୋର୍ ମନ ଭିତରେ ବହୁତ ଅଫସୋସ ଅଛେ, କେତେ କେତେ ଅଫସୋସ ଅଛେ। ମୁଇଁ, ମୋର୍ କସ୍ତୁରୀ? କସ୍ତୁରୀ ଖାଲି ମୋର୍ ଥିଲା ବାପା। ତ କସ୍ତୁରୀ କାଣା ତୁମର କିଛି ନାଇଁ ଥାଇ? ମୋର୍ ଝି ଥିଲା କସ୍ତୁରୀ। ହେଲେ ଯେନ୍ ଦିନ ସେ ତୁମର ସାଙ୍ଗେ ଭେଟ ପଡଲା, ପଲାଲା, ପଲାଲା ତାର ବାପକେ ଏକଲା କରିକିରି। ଯେତେବେଲେ ମୋର୍ କସ୍ତୁରୀ ଶୋଇ ଉଠିଥିଲା, ମୋର୍ ହାତ ଧରିକିରି ସେ ସବୁଆଡ଼େ ଯାଏ, କହେ, "ବାପା, ମୁଇଁ ତମକୁ ବହୁତ ଭଲ ପାଏସି ବାପା, ମୁଇଁ ତମକୁ ଛାଡ଼ିକିରି କାହିଁ ନାଇଁ ଯାଏ ବାପା, ମୁଇଁ ତମକୁ ବହୁତ ଭଲ ପାଏସି, ବହୁତ ଭଲ ପାଏସି।" ହେଲେ ଯେନ୍ ଦିନୁ ସେ ତୁମର ସାଙ୍ଗେ ଭେଟ ପଡଲା ନା, ପଲାଲା, ପଲାଲା ମତେ ଛାଡ଼ିକିରି ପଲାଲା। ଯେନ୍ତା ଗୁଟେ ଯାତ୍ରୀ ପ୍ଲାଟଫର୍ମ ଥି ଡାକିଥିସି ଟ୍ରେନ୍‌କେ, ଆର୍ ଟ୍ରେନ୍ ଆଇଲେ ପଲାସି, ପଲାସି ସେ ଟ୍ରେନ୍ ସାଙ୍ଗେ, ଭୁଲି ଯାଏସି ସେ ପ୍ଲାଟଫର୍ମକେ। ହେନ୍ତା ମୋର୍ କସ୍ତୁରୀ ଖାଲି ତୁମର ବାଟକେ ଚାଖିଥିଲା। ଯେନ୍ ଦିନ ସେ ତୁମର ସାଙ୍ଗେ ଭେଟ ପଡଲା ନା, ପଲାଲା, ପଲାଲା ସେ ମତେ ଛାଡ଼ିକିରି, ଏକଲା କରିଦେଲା ସେ ମତେ। ବହୁତ, ବହୁତ ସେଲଫିଶ ହେ ମୋର୍ ଝି, ବହୁତ ସ୍ୱାର୍ଥପର ହେ, ବହୁତ ସ୍ୱାର୍ଥପର ହେ ମୋର୍ ଝି, ସ୍ୱାର୍ଥପର ହେ। Yes. Yes. I do admit, sir. I do admit. କସ୍ତୁରୀ ସ୍ୱାର୍ଥପର ଥିଲା କି ତମେ ସ୍ୱାର୍ଥପର ଥିଲ, ମୁଇଁ ନାଇଁ ଜାନି। ଟ୍ରେନ୍, ଯାତ୍ରୀ, ପ୍ଲାଟଫର୍ମ, କେତେ ନିଟ୍ ଏକ୍ସାମ୍ପଲ ଦେଇଦେଲା। ଗାଳ୍ପିକ ନା, କବି ହୋ। ନିଜର କଲମରେ ଗୁଟେ ଶବ୍ଦ ପ୍ରୟୋଗ କଲ ମୋର୍ କସ୍ତୁରୀ ଲାଗି, ସ୍ୱାର୍ଥୀ। ହେଲେ ଏତ୍କି ପୁଚକୁଲା, ଏତ୍କି ପୁଚକୁଲା, ମୋର୍ ଲାଗି ଆଉ କସ୍ତୁରୀ ଲାଗି। ସ୍ୱାର୍ଥୀ କସ୍ତୁରୀ ଥିଲା କି ସ୍ୱାର୍ଥପର ତମେ ଥିଲ ବାପା? କେବେ ଆତ୍ମମନ୍ଥନ କର, ବିଶ୍ଳେଷଣ କର। ଜାନିଛ, ଜାନିଛ କସ୍ତୁରୀ ମତେ କାଣା କହୁଥିଲା? ବିବେକ, ମୋର୍ ବାପା, ମୋର୍ ବାପା ନଦୀର ଖଲଖଲାଲା ପାଏନ୍ ଆନ୍ ବିବେକ, ଯେ ସବକିରି ସୋସ୍ ମେଟାସି। ମୋର୍ ବାପା, ମୋର୍ ବାପା ପିପଲର ଗଛ୍ ଆନ୍ ବିବେକ, ଯେ ସମକୁ ଛାୟା ଦେସି। ମୋର୍ ବାପା ଶୀତଲର ପବନ ଆନ୍, ଯେ ସମକୁ ଜୀବନ ଦେସି। ବାପା, କସ୍ତୁରୀ ମରବାର 3 ଘଣ୍ଟାର ଆଗରୁ ମତେ କାଣା କହିଥିଲା ଜାନିଛ? ବିବେକ, ମୁଇଁ ହରେକ ଜନମ, ହରେକ ସମିଆନ ମୋର୍ ବାପାର ଝି ହେବାର୍କେ ଚାହୁଁଛେଁ ବିବେକ। ମୋର୍ ବାପାର ଝି ହେବାର୍କେ ଚାହୁଁଛେଁ। ମୁଇଁ ହେତେବେଲେ ମନ୍ଦିରକେ ବାହାରିଥିଲି। ମୋର୍ ମୋର୍ ଝିର୍ ଜୀବନ ମାଗବାର୍ ଲାଗି ମହାପୁରୁକେ। କସ୍ତୁରୀର କଥା ଧୀରେ ଧୀରେ କମି ଯାଇଥିଲା ନ। ବେଲ୍ ବୁଡ଼ି ଯାଇଥାଏ। ହଁ, ରାଏତ୍ ବି ଏନ୍ତା ପଲେଇ ଆଏଲା। ସତେ ଯେନ୍ତା କସ୍ତୁରୀର ଜୀବନ ନେବାର୍ କେ ଆଇଛେ। କସ୍ତୁରୀ, କସ୍ତୁରୀ ମତେ ଛାଡ଼ିକିରି ପଲେଇଗଲା ବିବେକ। କସ୍ତୁରୀ ମତେ ଛାଡ଼ିକିରି ପଲେଇଗଲା। ଆରେ, ମନୁଷ୍ ସେତେବେଲେ ମରି ନାଇଁ ଯାଏ, ଯେତେବେଲେ ତାର୍ ଦେହ ତାକେ ଛାଡ଼ି ଦେସି। ମନୁଷ୍ ସେତେବେଲେ ମରି ଯାଏସି, ଯେତେବେଲେ ତାର୍ ଗୁଟେ ଅଙ୍ଗଟେ ତାର୍ନୁ ଅଲଗ୍ ହେଇଯାଏସି। ଆଜ୍ ମୋର୍ କସ୍ତୁରୀ ମତେ ବହୁତ ସର୍ ପଡୁଛେ ବିବେକ, ବହୁତ ସର୍। ଆରେ, ପାଏନ୍ କେନ୍ ଦୋଷ କଲା? ପାଏନ୍ ପିଅ, ପାଏନ୍ ପିଅ ତ। ଉଷୋ ଖାଇଛ? ମୁଇଁ ଦିନେ ଧ୍ୟାନ ନାଇଁ ଦେଲି ଯେ ଉଷୋ ଖାଇବାରଟା ବି ପାସରି ଦେଲନି। ନିଅ, ଉଷୋ। ନିଅ। ଆଉ ଟିକେ ପାଏନ୍ ପିଅ, ଆଉ ଟିକେ ପିଅ। ମୁଇଁ ଗଲା ଉତରୁ କେନ୍ତା କରବ ଯେ କିଏ ଜାନେ। ତୁମେ ମୋର୍ କଥା ଚିନ୍ତା ନାଇଁ କର। ଆଜ୍ ତୁମର ଶେଷ ଦିନ ଆଏ। ପଲା, ପଲା ତୁମେ, ପଲା। ଯିମି, ଯିମି ମହାପାତ୍ର ସାର୍, ଯିମି। କସ୍ତୁରୀ ଠିକ୍ କହୁଥିଲା। ତମକୁ ବୁଝାବାରଟା ବହୁତ କଡ଼ା। କାକରି ବୁଝବେ ମୁଇଁ, କାକରି ବୁଝବେ ମୁଇଁ? ସେ ଖାଲି ତମକୁ କାକରି ଦିଶୁଛେ, ମତେ କାକରି ନାଇଁ ଦିଶବାର୍। ମୁଇଁ କାକରି କସ୍ତୁରୀକେ ଦେଖି ନାଇଁ ପାରବାର୍। ମୁଇଁ କାକରି ତାର୍ ବାସ୍ନା ପାଇ ନାଇଁ ପାରବାର୍। କାକରି? ତମେ ହିଁ ପାରବ। ସରି, ତମେ ବି ପାରବ। ତୁମେ କାଁ କରି ନାଇଁ ପାରବାର୍ ଜାନିଛ? କାରଣ ତମର ଭିତରେ ଆର୍ କସ୍ତୁରୀ ଭିତରେ, ତମର ଭିତରେ ଆର୍ ମୋର୍ ଭିତରେ ଗୁଟେ ବହୁତ ବଡ଼ କାନ୍ଥି ଠିଆ କରିଦେଇଛ। ସ୍ୱାଭିମାନର କାନ୍ଥି, ସେଲ୍ଫ ଇଗୋର କାନ୍ଥି। ହେ କାନ୍ଥିକେ ଭାଙ୍ଗ ବାପା, ତାପରେ ଦେଖବ, କସ୍ତୁରୀ ତମକୁ ଇ ଘରର ହରେକ କୁନା ନ ଦିଶବା, ହରେକ ଜାଗା ନ ଦିଶବା। ଚାରିଆଡ଼େ ତୁମେ କସ୍ତୁରୀର ବାସ୍ନାକେ ବାରି ପାରବ। ହେଲେ ନାଇଁ ପାର ବାପା। କାରଣ ତୁମର ଆର୍ ଆମର ଭିତରେ ଗୁଟେ ଫଲ୍ସ ଇଗୋର ବଢ଼େଟେ କାନ୍ଥି ଅଛେ, ବଢ଼େଟେ କାନ୍ଥି। ଏ ଫ୍ରେମ୍‌କେ ଏନେ ରଖିଦିଅ। ଏକ୍ସକ୍ୟୁଜ ମି ସାର୍, ଇଟା ମୋର୍ ଆର୍ କସ୍ତୁରୀର ଫଟୋ ଆଏ। ମୁଇଁ କହୁଛେଁ, ହେ ଫ୍ରେମ୍‌କେ ହେନେ ରଖିଦିଅ। ଆଶ୍ଚର୍ଯ୍ୟ କଥା କରୁଛ, ମୁଇଁ ପରେ କହେଲି ଇଟା ମୋର୍ ଆର୍ କସ୍ତୁରୀର ଫଟୋ ଆଏ। ଇଟା ମୋର୍ ଘରେ ଅଛେ, ଇଟା ମୋର୍‌ଟା। ତ ଏ ଘରେ ମୁଇଁ ବି ଅଛେଁ, ମୁଇଁ ବି ତୁମର ହେଇଗଲି କେଁ? ଫାଲତୁ ଆର୍ଗୁମେଣ୍ଟ ମୋର୍ ସାଙ୍ଗେ ନାଇଁ କର। ଆର୍ଗୁମେଣ୍ଟ ମୁଇଁ ନାଇଁ କରବାର୍, ତୁମର ଫଟୋକେ ଛାଡ଼। ଛାଡ଼ କହୁଛି ମୁଇଁ। ଫ୍ରେମ୍‌କେ ଛାଡ଼। ଦେଖ, ହାତେ ବାଜି ଯିବା। ଛାଡ଼ ବୋଇଲି, ତମେ ଛାଡ଼। ମିଲିଗଲା ଶାନ୍ତି? ହେଇଗଲା ଖୁସି? ଜୀବନର ହରେକ ପର୍ଯ୍ୟାୟନୁ, ହରେକ ଜାଗାନୁ ମତେ ଭୁଲ ବୋଲିକିରି ପ୍ରମାଣିତ ନାଇଁ କରବାର୍ ତକ୍ ତୁମର ମନକେ ଶାନ୍ତି ନାଇଁ ମିଲେ। ଓକେ, ଓକେ ସାର୍, କସ୍ତୁରୀ ଦେଇଥିବାର ସମୟାର ଆଗରୁ ମୁଇଁ ଯାଉଛେଁ। ଆର୍ ଇତାର ଲାଗି ଦାୟୀ ତୁମେ ନିଜେ ହେବ, ତମେ ନିଜେ। ପାଟହରାର ଛାୟା ଖରା, କୁଆ ଘରାତି କୁଇଲି ଗୋରା, କୁଇଲି ଗୋରା, କୁଇଲି ଗୋରା, କୁଇଲି ଗୋରା। ପାଟହରାର ଛାୟା। ଛାୟା ଆଉ ଖରା। କୁଆ ଘରା ଥି କୁଇଲି ଗରା, କୁଇଲି ଗରା। ପାଟହରାର ଛାୟା ଆଉ ଖରା, କୁଆ ଘରା ଥି କୁଇଲି ଗରା, କୁଇଲି ଗରା, କୁଇଲି ଗରା। ଦେଖଲୁ ରେ ମା, ତୁଇ ଇତାକେ ଭଲ୍ ପାଉଥିଲୁ ରେ ମା। ଦେଖଲୁ, ଯେନ୍ ଦିନ ଗୁଟେ ବରଷ ପୁରା ହେଇଗଲା ନା, ସେଦିନ ପଲାଲା ଛାଡ଼ିକିରି। ତୁଇ ମତେ ଛାଡ଼ିକିରି ଯାଇଥିଲୁ ରେ ମା। ଆଜ୍ ସେ ମତେ ଛାଡ଼ିକିରି ପଲାଲା। ମୁଇଁ ଫେର୍ ଏକଲା ହେଇଗଲି, ଫେର୍ ଏକଲା ହେଇଗଲି ମୁଇଁ। ବାପା। କସ୍ତୁରୀ! ତୁମେ ନୁହେଁ ଯାଅ ଏତେ ବେଲ ତକ୍? ମୋର୍ ପେଣ୍ଟିଂ ରହିଯାଇଥିଲା। ମୁଇଁ ନାଇଁ ଜାନି ବାପା। କସ୍ତୁରୀ ତାର୍ ଶେଷ ଇଚ୍ଛା ଥି ଏନ୍ତା ସର୍ତ୍ତ କାଁ କରି ରଖଲା, ମୁଇଁ ଇଟା ବି ନାଇଁ ଜାନି। ଗୁଟେ ବରଷ ଭିତରେ ତମର ଆର୍ ମୋର୍ ଭିତରେ ଯେନ୍ ସମ୍ପର୍କ ଉଠିଛେ, ତାର୍ ମୂଲ୍ କାଣା ଏ? ତାର୍ ଅର୍ଥ କାଣା ଏ? ଖାଲି ଏତ୍କି କହେମି ବାପା, ଇ ଅଶାନ୍ତି ଭିତରେ ଭିଲ୍ ମତେ ଶାନ୍ତି ଆଉ ଖରା, କୁଆ ଘରା ଥି କୁଇଲି ଗରା, କୁଇଲି ଗରା। ପାଟହରାର ଛାୟା ଆଉ ଖରା, କୁଆ ଗରା, କୁଇଲି। ମୋର୍ ଝି। ମୁଇଁ ତମର୍ ଭିତରେ କସ୍ତୁରୀକେ ଦେଖମି, ତମେ ମୋର୍ ଭିତରେ କସ୍ତୁରୀକେ ଦେଖବ ବାପା, ମୋର୍ ଭିତରେ କସ୍ତୁରୀକେ ଦେଖବ। ନାଇଁ ବାପା, ନାଇଁ। ନା ମୁଇଁ ତମକୁ ଛାଡ଼ିକରି ଯିମି, ନା ତୁମେ ଯେତକି ବାଧ୍ୟ କଲେ ବି ମୁଇଁ ଆର୍ ତମକୁ ଛାଡ଼ମି ବାପା? ନାଇଁ ଛାଡ଼େ। ହଁ। ତୁମେ ଠିକ୍ କହୁଛ। ମନୁଷ୍ୟର ଖୁସି ମନୁଷ୍ୟର ଭିତରେ ଥିସି, ମନୁଷ୍ୟର ଶାନ୍ତି ମନୁଷ୍ୟର ଭିତରେ ଥିସି। ହେଲେ ମନୁଷ୍ୟ ତାକେ ଦେଖି ନାଇଁ ପାରେ, ଅନୁଭବ ନାଇଁ କରିପାରେ ତାକେ। ହଁ, ଯେତେବେଲେ ଅନୁଭବ କରସି ନା, ବହୁତ ଆଗକେ ପଲେଇ ଯାଇଥିସି। ମୁଇଁ ଆଜ୍ ବହୁତ ଖୁସି, କେତେ ନାଇଁ କେତେ ଖୁସି ମୁଇଁ ଆଜି, ବହୁତ ଖୁସି ମୁଇଁ। କାଶ, ଇ ଜିନିଷଟା ମୁଇଁ ଆଗରୁ ବୁଝି ପାରିଥିତି। ବାପା, କସ୍ତୁରୀ ତାର୍ ଜୀବନର ତାର୍ ଯେନ୍ ଗାଁ, ତାକେ ସାର୍ଥକ କରିଦେଲା। ଦେଖ, କସ୍ତୁରୀ ମୃଗ ଚାରିଆଡ଼େ କିନ୍ଦରୁଥୁସି ଜଙ୍ଗଲ ଭିତରେ କସ୍ତୁରୀକେ ପାଇବାର୍ ଲାଗି। ହେଲେ କସ୍ତୁରୀ ତାର୍ ନାହିଁ ଦେଇଥିସି। ହେନ୍ତା ଆମେ ଖୁସିକେ, ଶାନ୍ତିକେ ଚାରିଆଡ଼େ ବୁଲୁଛୁ, କିନ୍ଦରୁଛୁ, ଖୋଜୁଛୁ। ହେଲେ ଖୁସି, ଶାନ୍ତି ଆମର୍ ନିଜର୍ ଭିତରେ ଥିସି ବାପା। ନିଜେ। ହେ ଦେଖ, ହେ ପିଲା ଆଉ ଟୁକେଲ୍, ତାକର୍ ଘରେ ଆଜ୍ ରଙ୍ଗୀନ ଲାଇଟ୍ ଜଲୁଛେ ନାଇଁ? ବୋଧେ ଆଜ୍ ପିନ୍ଧାନି ଅଛେ। ହଁ, ପିଲାର ବାପା ମା ସମସ୍ତେ ଅଛନ୍। ଟୁକେଲ୍ ମା ବାପା ବି ଅଛନ୍। ସତେ, ସବୁଥିର ଅନ୍ତ ଯଦି ଏନ୍ତା ଖୁସିରେ କଟତା, କେତେ ବଢ଼ିଆ ହେତା ନି ସାର୍? ସାର୍ ନାଇଁ ବୋଲବ ତୁମେ, ମତେ କହିଦଉଛ ବି। ମାନେ? ବାପା ବୋଲବ। ବାପା। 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 ଛାତି ଟାନି କିଏ ଔଷଧ ବଲ, କିଏ ଦେଖେ ହେଇ ନ ପେଚା, ଇଟା ତାର ଶେଷ ଇଚ୍ଛା, ଇଟା ତାର ଶେଷ ଇଚ୍ଛା, ଇଟା ତାର ଶେଷ ଇଚ୍ଛା, ଇଟା ତାର ଶେଷ ଇଚ୍ଛା। ପାଟହରାର ଛାୟା ଖରା, କୁଆ ଘରା ଥି କୁଇଲି ଗରା, କୁଇଲି ଗରା, ପାଟହରାର ଛାୟା ଖରା।